ହ୍ୟାଲୋ ଗାଇସ୍, ନମସ୍କାର ସବକେ। Welcome the back, back the welcome ଆଉ ଗୁଟେ ନୂଆ ଭିଡିଓରେ। ଆଶା କରୁଛେଁ ସଭେ ଭଲ୍ ଥିବ, ଖୁସ୍ ଥିବ, ଖୁସ୍ ନି ଥିଲେ ବି ଖୁସ୍ କରେଇ ଲାଗି ଫୁଲ୍ ଚେଷ୍ଟା କର୍ମା। ଓକେ। ତ ଭିଡିଓଟା ଦେଖମା, ଆଗାଡ଼େ ଚଲ, let's go. ପହଲେ ଏଇ ଦିଦିର କଥା ଟିକେ ଶୁନମା। ମାନେ ଆଜିକାଲି ବହୁତ ଛୋଟ ଛୋଟ ଝିଅମାନେ ଯେ କି ମାନେ ଘରୁ ପାଦ କାଢ଼ି ନଥିବେ, ଯେ କି ଲଭ୍ରେ ଫସି ଯାଉଛନ୍ତି। क्या क्या बोला तूने? ଲଭ୍ରେ ଫସି ଯାଉଛନ୍ କହୁଛେ। ଲଭ୍ରେ କିଏ ଫସୁଛେ? ସାଲା ଟୁକେଲ୍ ମନେ ପଛେ ପିଲାରେ ଦୁଇ ଦୁଇଟା ତିନି ତିନିଟା ଫସେଇ କରି ମାକେ ଗାଁଡ଼ ମାରୁଛ, ହେଲା। ଏନ୍ତା କଥା ନି କହ। କଲେଜ ନା କହିକି ହୋଟେଲ ଯାଉଛ, ଏଇଟା ଠିକ୍ କଥା ନୁହେଁ। ଆଉ ହେ ଅୟୋ ଯାଉଛନ୍ କହୁଛୁ ଯେ, ଅୟୋ ଯାଉଛନ୍, ତାଙ୍କର୍ ମର୍ଜି ଏ ଭାଇ, ତାଙ୍କର୍ ଲାଇଫ୍, ତାଙ୍କର୍ ଜିନ୍ଦଗି, ତାମାନେ ଯାହା ଯାହା କରନ୍, ତୋର୍ କାଣା ଯାଉଛେ? ତାଙ୍କେ ଗାଁଡ଼ ମରେ ହଉଛନ୍ ଟା ତୋକେ ଦୁଃଖ ଅଛେ କାଏଁ ଯେ ତୁଇ କହୁଛୁ ହେନ୍ତା, କହ ତ? माँ चोद दिए भैया जी आप तो। ନେକ୍ସଟ କ୍ଲିପ୍ ଆଡ଼େ ଯିମା, ପହଲେ ନାନୀର କଥା ଟିକେ ଶୁନ। ଆଚ୍ଛା, ମୋ ହଜବେଣ୍ଡଙ୍କ ସହ ଝଗଡ଼ା ହେଇଥିଲା, ତ ମୁଁ ଜଣକୁ ଭଲ ପାଉଥିଲି, ତ ପଳେଇ ଯାଇଥିଲି, 5 ଦିନ ରହିଲି। ମୁଁ ଏବେ ନ୍ୟାୟ ଚାହୁଁଛି ନା। समझ रहे हो? समझ रहे हो आप? समझ रहे हो ना? बस। ହେଟା ତୋର୍ ଗଲତି ଏ, ହେଲା। ତୁଇ ଅଲଗା ତୋର୍ ନିଜର୍ ବର୍ ଥାଇକରି ତୁଇ ଅଲଗା ନେ ସେଟିଂ ହେବୁ, ଆଉ ଏଖେନ୍ ମତେ ନ୍ୟାୟ ଦରକାର ଥିଲେ ବାଣ ମିଲବା ତୋକେ, ଜାନଲୁ? ଜାନିଛୁ ନା, ଉପର୍ ବାଲା ହମକେ ଗୁଟେ ଦେଖୁଛେ ବୋଲିକରା। କାଏଁ ତୋକେ ନି ଦେଖବାର୍ କି ମତେ ନି ଦେଖବାର୍, ସବକେ ଦେଖୁଛେ, ହେଲା। ତୁଇ ଯାହାର୍ ସଙ୍ଗେ ଯେନ୍ତା କଲୁ, ତୋର୍ ସଙ୍ଗେ ବି ହେନ୍ତା ହେଲା। ଗାଁଡ଼ ମରେ ହଉଛୁ ଏଖେନ୍, ଗାଁଡ଼ ମରେ ହ। ତ ନେକ୍ସଟ କ୍ଲିପ୍ ଆଡ଼େ ଯିମା। ଇ ବୋହୂ ଘରର୍ ବି କଥା ଟିକେ ଶୁନ। ମୋ ଶ୍ୱଶୁର ମୋ ଲୁଗା ପଟା ଖୋଲି ଦେଇକି ଇଜ୍ଜତ ନେବେ ବୋଲି ଧର୍ଷଣ କହୁଛନ୍ତି। ତୁ ଯଦି ଆଜି ଏଠୁ ଘରୁ ନ ବାହାରିକି ଯିବୁ, ଗାଁ ନ ଛାଡିକି ଯିବୁ, ତୋତେ ପେଟ୍ରୋଲ ଢାଳିକି ଆଜି ପୋଡି ଦେବୁ ଆମର। ମୋ ପେଟରେ 3 ମାସର ପିଲା ପଡିଛି, ସେମାନେ ମତେ ଗୁଇଠା ମାରିକି ମୋ ଶ୍ୱଶୁର ମତେ ଇଜ୍ଜତ ନେବାର ଉଦ୍ୟମ କରୁଥିଲେ ଆହୁରି। ଆରେ କାଁ କହିଲୁ, କାଁ କହିଲୁ? ପେଟ୍ରୋଲ ଥି ଜାଲି ଦେମୁ କହୁଛନ୍। ପେଟ୍ରୋଲ ଥି ଜାଲି ଦେମୁ କହୁଛନ୍ ଯେ ପହଲେ ବୁଢ଼ାକେ ଦେଖ, ଆଉ ତୋକେ ଦେଖ ତ, ତୋର୍ ନେ ଏତକା ତାକତ୍ ଥିବା ଲେଖେ ଲାଗୁଛେ। 80 ବର୍ଷର ବୁଢ଼ା ଆଉ ତୁଇ କାହିଁ? ହେଦେ ଡରୁଛୁ? ଛି, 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 ଛି। ମୋ ଶ୍ୱଶୁର ମୋ ଲୁଗା ପଟା ଖୋଲି ଦେଇକି ଇଜ୍ଜତ ନେବେ ବୋଲି ଧର୍ଷଣ କହୁଛନ୍ତି ତୁ। ଆଉ ଇଜ୍ଜତ ଲୁଟବାର କଥା କହୁଛୁ ବେଲେ କହି ଦଉଛେଁ, ଦେଖ, ହେ ବୁଢ଼ା 80 ବରଷ ହେଲାନ, 90 ବରଷ ବି ହେଇଥିବା କହି ନି ହୁଏ, ତ ତାର୍ ନେ ଏଖେନ୍ କିଛି ଏନ୍ତା ତାକତ୍ ନି ଥିବା କି ତୋକେ ତୋର୍ ଇଜ୍ଜତ ଲୁଟି ପାରବା, ହେଲା। ତୁଇ ପଛେ ତାର୍ ଇଜ୍ଜତ ଲୁଟି ଦେବୁ, ତୁଇ ଡରୁଛୁ କାଜେ କହ ତ? नहीं, झूठ बोल रहा है। No, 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 I am telling you. ମୋ ବାପା ମୋ ସହିତ 4 ବର୍ଷ ହେଲାଣି ଫିଜିକାଲି, ଶାରୀରିକ ସମ୍ପର୍କ ରଖି ଆସୁଛନ୍ତି ଜୋର ଜବରଦସ୍ତ। 4 ବରଷ ହେଲା, ହେତେବେଲେ ତୁଇ ଗାଁଡ଼ ମରେ ହଉଥିଲୁ, ହେଟା କାହାକେ କହୁଥିଲୁ କାଏଁ? ଏଖେନ୍ ତୋକେ ଭଲ୍ ନି ଲାଗଲା କାଏଁ? ଭଲ୍ ପରଫର୍ମାନ୍ସ ନି ଦେବାର୍ କାଏଁ? ହେଥିର୍ ଲାଗି ତୁଇ ଏଖେନ୍ କହୁଛୁ ଇଟା। ହେଟା 4 ବରଷ ଆଗୁନୁ ତ କହିପାରିଥିତୁ କି ଏନ୍ତା କରୁଛେ କି ସେନ୍ତା କରୁଛେ, ପୁଲିସ୍ ନେ କମ୍ପ୍ଲେନ୍ ଦେଇପାରିଥିତୁ। ଏଖେନ୍ କହିକରା କାଣା ଫାଇଦା? ତୁଇ ତ ପହେଲୁ ଇଏ ହେଇ ସାରଲୁନ, ନିଜେ ଇଏ ଦେଇଛୁ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ତ ଆଜିର୍ ଭିଡିଓରେ ହେତ୍କି ହି। ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା, ଖୁସ୍ ଲାଗିଥିବା। ଯଦି ଭଲ୍ ଲାଗଲା, ଖୁସ୍ ଲାଗଲା, ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ କର, ସେୟାର କର। ଆଉ thank you so much, bye bye.